ଆପଣଙ୍କର शहर में ई प्रेम मनी वाला बाबा, ये लो हिमालय पर्वत से लईकरी ई चेरीमुली दवाई बाबा, झंझट ଟାକରି ଆସିଛେ। ଯାହାକେ ଧନୀ ହେବାର ଅଛେ, ଏକ ପାଏନ୍ ବାଟିକରି ପିଇଦେଲେ ଧନୀ ହେଇଯିବା। ଯିଏ ପତଲା ଅଛେ, ଗୁଟେ ଦବାଇ ଖାଇଦେବା ବେଲେ ପହଲମାନ ହେଇଯିବା। ଯିଏ ବୁଟି ଅଛେ, ଛାଲି ବାଟିକରି ଖାଇଦେଲା ବେଲେ ଆର୍ 2 ଫୁଟ ଇଞ୍ଚ ଲମ୍ବା ହେଇଯିବା। ଯେନ୍ ପିଲା ଯେନ୍ ଟୁକେଲକେ ପଟାଇ ନାଇଁ ପାରୁଥିବା, ଦବାଇ ନେଇକରି ଟୁକେଲର୍ ମୁଡ଼େ ଝିଟି ଦେଲେ ଟୁକେଲ ଆପେ ଫାସିଯିବା। ଯାହାର୍ ସାଙ୍ଗେ ଯାହାକେ ଝଗଡ଼ା କରବାର୍ ଅଛେ, ଝଗଡ଼ା ଦବାଇ ମିଲିଯିବା। ଇ ବାବା ଝଞ୍ଝଟ ଟାକରି କା दवाई है। ଯେନ୍ ମା ବହେନ୍ ମାନକୁ ପିଲା ଛୁଆ ନାଇଁ ହେବାର୍, 10 ବର୍ଷ, 15 ବର୍ଷ ରହିଗଲା ପରେ ଲୁକର୍ ସାମନାରେ ହିନିସ୍ତା ହେବାରଟା ଛାଡ଼ିଯିବା, ଇ ଦବାଇ ବି ମୋର୍ ପାଖେ ଅଛେ। एक डोज से दूसरा डोज खाना नहीं पड़ेगा, काम खलास। बाबा झंझट टाकरी का दवा है। प्रेम महनी। କାଏଁସେ ଯେନ୍ ଉଷ ମୁଇଁ ଖୁଜୁଥିଲି, ସେ ଉଷ ପାଇଗଲି। ଶଲାକେ ମୁଇଁ ଯେ ଲୁହୁଙ୍ଗ ଟୁପୁର ହେଇକରି ମୋର୍ ଚପଲ ସରିଗଲାନ। ଟୁକେଲ ସାଙ୍ଗେ କଥା ହେମି ପଟାମି ବୋଲି କେତେ କଥା ଭାବୁଥିନି। ହେଲେ ଇଛନ୍ ବାବାର୍ନୁ ମୁଇଁ ଉଷ ନେଇକରି ଲଗେଇଦେମି ଆଉ ମୋର୍ ପ୍ୟାର୍କେ ପୁରା ଫୁଲ୍ ସକ୍ସେସ୍ କରମି। ହଁ, ଯାଏସିଁ। प्रेम मनी वाला बाबा ଦିନେକର୍ ଲାଗି ଆସିଛେ ଆପଣକେ शहर में। प्रेम मनी वाला, ଯେନ୍ ପିଲା ଯେନ୍ ଟୁକେଲକେ ପଟାଇବାର ଅଛେ, ପଟାଇ ନାଇଁ ପାରୁଛେ, କଲେଜକେ ଯାଉଛେ, ରେଲ ଷ୍ଟେସନରେ ଭେଟ ହଉଛେ, ଦେଖୁଛେ, ଆଁଖ ନଜର ଲଗାଉଛେ, ମିଲି ନାଇଁ ପାରୁଛେ, ତାର୍ ଲାଗି ତାର୍ ଦିବାନା ହେଇଯାଇଛେ। ଆଜୁ ଟୁକେଲକେ ମିଶା ଦେବାର ଅଛେ ଆର୍ ପିଲାମାନକୁ ବି ଦେବାର ଅଛେ। प्रेम मनी वाला बाबा, ଏନ୍ତା ମନି ଦେବି ଆର୍ ଜୀବନ ଭର ତାକେ ଛାଡ଼ି ନାଇଁ ପାରେ। ମୋର୍ ପାଖରେ ଏନ୍ତା ମନି ଅଛେ, हर प्रकार का दवा ଅଛେ। ବାବା ଝଞ୍ଝଟ ଟାକରି କା ହିମାଲୟ ପର୍ବତ ସେ ଲାଇଛେ। ବାବା, ଓ ବାବା। ଆ ବେଟା, ବୋଲ ବେଟା। ଜୁହାର ବାବା, ଜୁହାର। ଜୁହାର, ଜୁହାର, ଜୁହାର ବେଟା। ଆ ବେଟା। ବାବା, ବାବା। ବୋଲ ବେଟା। ଶୁନ ତ ବେଟା। ହଁ। ମୁଇଁ ଟିକେ ଫୁଲ୍ ସିରିୟସ୍ ହେଇଯାଇଛେଁ ବାବା। ବୋଲେ କେତେ କେତେ ସିରିୟସ୍ ପୁରା ହେଇଯାଇଛେଁ ବାବା। କାନ୍ ବେଟା, ଝାଡ଼ା ହେଇଗଲା, ପତଲା ଝାଡ଼ା ହେଇଗଲା କେ, ହାଗି ଦେଲୁ କା ପେଟରେ? ନାଇଁ ବୋ। ଏ, କାଇ? ମତେ ସେ ପ୍ୟାରର ସିରିୟସ୍ ହେଇଯାଇଛେଁ ମୁଇଁ। ଆଚ୍ଛା, ଆଚ୍ଛା, ବସି କରି କହ, ବସି କରି କହ, ମୁଇଁ ତ ତୋର ଚାଲେ ଚାଲନ କଥାକେ ଦେଖିକରି ଜାନି ଗଲି ବେଟା। ବାବା, ମତେ ଗୁଟେ ଟୁକେଲକେ ପଟାବାର ଅଛେ, ଆରୁ ମତେ ଏନ୍ତା ଉଷ ଗୁଟେ ଦିଅ ଯେ ସେ ଟୁକେଲକେ ପୁରା ତାର ମାନେ ଚବାକ୍ କର। ଚିନ୍ତା କରବାର ନାଇଁ। ଆରେ ରାଜା ଘର ଟୁକେଲକେ ବି ପଟାଇ ପାରବୁ, ମୋର୍ ପାଖେ ଏନ୍ତି ପ୍ରକାରର ଉଷ ଅଛେ। ଯେନ୍ ଉଷ ଦେବି ଗୁଟେ ପାନରେ ତୋର ପଛରେ ପଛରେ ଘୋଡ଼ା ବୁଲବା, ଲାଗି ବୁଲବା। ରାଜାର ଟୁକେଲ ମଧ୍ୟ ତୋର ପାଖରେ ଛାଡ଼ବାର ନାଇଁ। କାଇ ହେଲା କହ, କେନ୍ତି ପ୍ରକାର ତୋତେ ଦବାଇ ଦରକାର? ଠିକ୍ ଅଛେ ବାବା, ମତେ ଟିକେ ଜଲଦି ଦିଅ ତ, ମତେ ଉଷ ଟିକେ ଦିଅ ଜଲଦି। ଆରେ ବାବା, ହଡ଼ବଡ଼ି ହେଲେ ହେବାର କାଇ? ଠିକ୍ ଅଛେ, ମୁଇଁ ମାର ଚଷମା ବାହାର କରୁଛେ। ଇ ପାଖରେ ଇଟା ହେଲା। ତୁଇ ଚଷମା ଚୁଷମି ନାଇଁ ବାହାର କରନ, କେନ୍ତା ମତେ ଧରେଇ ଦେ, ମୁଇଁ ଯାଏସି। ଇ ଦବାଇ ମାନେ ଅଛେ, ଗୁଟେ ବଲଟା ଗୁଟେ, ଇଟା ଜାରଟା, ଇଟା ଟୁକେଲ ପଟବାଟା। ଦେ ତ, ମୁଇଁ ଯାଏସି, ମୁଇଁ ଆର୍ ଅଟକା ଅଟକି ନାଇନ। ଠିକ୍ ଅଛେ, ଠିକ୍ ଅଛେ, ଦେ ଉଠେ କରି ଦେ, ମୁଇଁ ଯାଉଛେ। ହଁ। ଶୁନ୍, ଶୁନ୍ ବେଟା, ଶୁନ୍ ତ କଥା ଶୁନ୍। ସୁନା ସୁନି ନାଇଁ ନା, ମୁଇଁ ଯାଉଛେ। अरे, काय का दवाई उठा के लाई गला रे? ଝଗଡ଼ାରେ ଉଠୋ, ଯଦି ଦବାଇ ଲଇ ଗଲା ହେଲେ ବାବା ଝଞ୍ଝଟ ଟାକରିରେ ଆର୍ ଝଞ୍ଝଟ ଆଇଯିବା। कौन सा ଉଷ ତାକେ ବଲିକରି ଖାଇଲା କେ कौन सा उठा के लाई गला? କାନା କରବା ଇ ବାବା ଝଞ୍ଝଟ। जिसे देख मेरा दिल धड़का, मेरा जान तड़पती है। ଇଥିର୍ ସେଥିର୍ ଟୁକେଲ୍ ନାଇଁ ସେ, ଆମର୍ ସହରର୍ ଏକ ଲଡ଼କି ହୈ, ଆମର୍ କଲେଜର ଏକ ଲଡ଼କି ହୈ। ଆସୁ ଖାଲି, ପାଖ୍କେ ଖାଲି ପଲେଇ ଆସୁ, ମୋହନିକେ ବାହାର କର୍ମି ଆର୍ ତାର୍ ମୁଡ଼େ ଟପ୍ କରି ଝିଟି ଦେମି। ତାପରେ ନିକେ ଆରାମ ସେ ମୋର୍ ପ୍ୟାର୍ ସକ୍ସେସ୍ ହେବା। ମତେ ଦେଖବା ଆର୍ ମତେ I love you ବଲବା, ମୁଇଁ କେତେ ଖୁସି ହେଇଯିମି। ଆହା, ଆସୁ, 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 ଆସୁ। ଆରେ ପାଖ୍କେ ଆଏଲାନ, ଆସି ଯାଉ। ଏ, ଏ, ଅଟକୁ ତ ରେ। ଶଲା ହାରାମଜାଦା କୁକୁର, କାଣା ଭାବିଛୁ ନିଜକେ? ଲୋକର୍ ମା ବହେନ୍ କାଣା ଶସ୍ତା ପାଇଛୁ? ଯାହାକେ ଦେଖିଲେ ତାହାକେ ଲାଇନ୍ ମାରବୁ? ଚପଲ କାଢ଼ି ତୋର୍ ଦୁଇଟା ଗାଲେ ସେକମି, ସୋର୍ ପାଇବୁ ହେ। ଶଲା, ଲାଇନ୍ ମାରି ଆସିଛୁ। ଦେଖବୁ କାଁ? ଡାକମି, ତୋର୍ ହାତ ଗୋଡ଼ ଭାଙ୍ଗି ଦେବେ ପୁରା। ଇସ୍, ଇଟା କାଏଁ ଔଷଧ ଦେଲା ରେ ଇ ଶଲା ବୁଢ଼ା? ପ୍ୟାର୍ କା ମୋହନୀ ମାଗନି ଯେ ପ୍ୟାର୍ କା ଦୁଶ୍ମନୀ ଦେଇ ଦେଇଛେ। ମୂଷା ମରା ଜାଗାତି ମୁନୁଷ୍ ମରା ଦେଇ ଦେଇଛେ। ଇଟା ତ ବୁଆ ଝଗଡ଼ାର ଔଷଧ ଦେଇ ଦେଇଛେ। ଯାଏସିଁ, ବୁଢ଼ାକେ ପାନେ ଦେମି ଯେ ସୋର୍ ପାଏବା। ଏ, ଠିଆ ଉଠିକରି କାଣା ଭାବୁଛୁ? ଚପଲ ଘିଚି କର ବଜାମି, ପଲଉଛୁ ନାଇନୁ କାଣା ବେ? ଚପଲ ନାଇଁ ଖୁଲନ ଗୋ, ଇ ଚପଲ ଖୁଲା ଠାନୁ ତ ବଡ଼ ଭାରି ଡୋଜ୍ ଟେ ଦେଲୁନ। ଯା, ଯା, ସିଧା ଯା, ଆଗକେ ଏନ୍ତା ଗଲତି କେବେ ନାଇଁ କରବୁ। ନାଇଁ, ନାଇଁ, ଏନ୍ତା ଗଲତି ନାଇଁ ହୁଏ। ଆଗକେ ଯେନ୍ ଗଲତି ହେବା, ଫୁଲ୍ ରୋମାଣ୍ଟିକ୍ ହେବା। କାଁ ବଏଲୁ? ନାଇଁ, ନାଇଁ, ସରି ବଏନି। ଯାଉଛେଁ। See you, bye bye, Tata. ବାବା, ତୁଇ କେନ୍ତା ଔଷଧ ଦେଲୁ? ମୋହନୀର ଔଷଧ ଦେ ବଲା କେ ତୁଇ ନେହେଲା ଔଷଧ ଦେଇକରି ଝଗଡ଼ାର ଔଷଧ ଦେଇ ଦେଇଛୁ। ମୋର୍ ଇଜ୍ଜତକେ ପୁରା ମାଟି ମିଶେଇ ଦେଲୁ। ଆରେ ବେଟା, हड़बड़ी में ତୁଇ ତ गड़बड़ी କରିଦେଲୁ। ମୁଇଁ ତୋତେ ଦେଖାଲି ଇ ଔଷଧ ନେଇ କରି ଯିବୁ ରେ ବାବୁ ବଲିକରି କହେଲା କେ ତୁଇ ଝଗଡ଼ାର ଔଷଧ ଧରି କରି ପଲେଇ ଗଲୁ। ଏଥିରେ ତ ଝଗଡ଼ା କରବାର ତ ସମସ୍ୟା ହେଲା, ଆଉ କାଣା କରବା? ବଏଠ, ମୁଇଁ ତୋତେ ମୋହନୀର ଔଷଧ ଦେବି ଏବେ। ବୁଝଲୁ ବାବା, ଟୁକେଲ ତାର୍ ଚପଲ ଖୁଲିକରି ମୋର୍ ଦୁଇଟା ଗାଲକେ ସେକି ଦଉଥିଲା ନ। ଭଲେ ମୁଇଁ ମୋର୍ ମୁହଁକେ କେରେଇ ଦେଇକରି ମୁଇଁ ତ ଚମ୍ପଟ। ଗଲତି ତୋର୍ ଅଛେ ବେଟା, ଗଲତି ତୋର୍ ଅଛେ। ମାଡ଼ ଖାଇବାର ସୁଯୋଗ ଥିଲା, ଆଚ୍ଛା ହେଲା କି ମାଡ଼ ଖାଇଲୁ ନାଇଁ, ପଲେଇ ଆସଲୁ। ଯଦି ଦୁଇଟା ଗାଲ ସେକିଥିଲେ ଆର୍ ମୁଇଁ ତୋର୍ ନିକେ ଆର୍ ଔଷଧ ଖାଇ ହେଇଥିତି କେଁ? ସିଧା ଟ୍ରେନ୍ ଲାଇନ୍କେ ଯାଇକରି ଚେପେଇ ହେଇଥିତି। ଆର୍ ଔଷଧ ଆର୍ ନାଇଁ ଥିତି ତାଲ୍। ବେଟା, ତୁଇ ତ हड़बड़ी में गड़बड़ी କରି ଦଉଛୁ। ଚେହେରା ପିରା ହେଲା ପରି ତୁଇ ସବୁବେଲେ ସିରିୟସ୍ ହେଇ ଯାଉଛୁ। ଆଇ। ତୁଇ ତ ବୁଢ଼ା ଲୋକ୍, ତୁଇ କାଁ ଗେନ୍ଧାଟେ ଜାନବୁ प्यार का जोश କେତେ ଯେ? अरे बेटा, होश में आओ, तुम तो अपनी जोश में होश को गड़बड़ी कर देते हो, होश को खो देते हो। इतना सीरियस होने से तू दवाई तेरे को कहीं भी काम नहीं लगेगा। बैठ, मैं तेरे को औषध दे रहा हूँ। ହଁ, ହଁ, ଜଲଦି ଦେ, ଭଲ୍ ଔଷଧ ଦେ। देख, मैं बोल रहा हूँ ना, तेरी हड़बड़ी हरदम है। तू वहाँ से उठा के ले ले, अच्छा वाला वो जो लिखा हुआ है। ଦେ, ଟିକେ ହେଟା ନଉଛେ, ନଉଛେ। ठीक। ହଁ, ମୁଇଁ ଯାଉଛେ। जल्दी सुन, सुन, सुन तो बेटा, सुन, सुन, मेरी बात। ସୁନା ସୁନି ନାଇଁ ନ। ଚାଲନି। देख, फिर आएगा, अब गया ना काम पे। आज ना छोड़ूंगा तुझे, धम धमा दम, धम धमा दम, धम धमा दम। तूने क्या समझा है मुझे? छुमको छुम, आ छुमको छुम, आ छुमको छुम। ଆସୁ ଖାଲି। ୟା, କାଲ୍ ସିନା ହେଟା ହେଇଗଲା, ଝୁକି ଗୁନି। ଆଜ୍ ଆର୍ ଝୁକମି? ଆରେ, ଆଜ୍ ବତରେ ବତର୍ ଚରା ଲଗେଇଛେଁ। ଠିକ୍ କରି କଟା ଠୁକଲେ ତ ସଉଲକେ ଘିଚମି। देखा है पहली बार साजन की आंखों में प्यार, अब जाके आया मेरे बेचैन दिल को करार। କାମ୍ କଲା ରେ, କାମ୍ କଲା ରେ, ଇ ଉଷ କାମ୍ କଲା ରେ, क्या बात ରେ ଝନଝଟ ଟାଙ୍କରି। ଏ ମୋର୍ ଜାନୁ, କାଁ ହେଲା ଯେ ଏତେ ଦୁରିଆ ନ ରହୁଛ? ପାସ୍କେ ଆସ। ପୁଆ, ପୁରାପୁରି ଗିଲି ଦେଲା ରେ। ଇହାଦେ କରି କଟା ଘିଚମି। ଆରେ, ହରାମଜାଦା କୁକୁର, ଭୁଲ୍ ନାଇଁ କର ବୋଲି କହିଥିଲୁ, ଆଜ୍ ଫେର୍ ଆଇଲୁ? ହଁ। ଇସ୍ ରେ, ଇ ଭାତ୍ ଥାଲି ମଢ଼େଇ ଦଉଛେ, ଠିକ୍ ଗରସା ଟୁଣକେ ନେସି ବେଲା କେ ଫେର୍ ଘିଚି ନଉଛେ। ପିଆର୍ କର୍ମା ଆସ ବୋଲୁଛେ, ଠିକ୍ ପାଖ୍କେ ଗଲାକେ ଝଟକା ମାରୁଛେ। ଇଟା କାଁ ପିଆର୍? ନାଇଁ, ନାଇଁ, ମୁଇଁ ପାଗଲ୍, କି ସେ ଝଞ୍ଝଟ୍ ବାବା ପାଗଲ୍, କି ସେ ଟୁକେଲ୍ ବାରି ହେଲାନ। ଇଟା କାଁ ପିଆର୍? मिले हो तुम हमको बड़े नसीबों से, चुराया है मैंने किस्मत की लकीरों से। ଏ ମୋର୍ ଜାନୁ, କାହିଁ ଯାଉଛ? ପାସ୍କେ ଆସ। ଇସ୍ ରେ, ପାରେ କହୁଛେ କୁତ୍ତା, ଆର୍ ପାରେ କହୁଛେ ଘଏଁତା। ପାରେ କହୁଛେ ହଜବେଣ୍ଡ, ଆର୍ ପାରକେ ବଜେଇ ଦଉଛେ ମୋର୍ ବ୍ୟାଣ୍ଡ। ନାଇଁ, दाल में कुछ काला है, ଜରୁର୍ ସେ ବାବା ନିକେ ଯିବାର୍ ପଡ଼ବା। ହଁ, ହଁ, ମୁଇଁ ଆସୁଛେଁ, ହେଁ, କାଲ୍କେ ଭେଟ୍ ପଡ଼ମା। ମତେ ଛାଡ଼ିକିନା କାହିଁ ଯାଉଛ? ଆସ। ଟିକେ, ଟିକେ, ମୁଇଁ ବହୁତ ଜଲଦି ପଲେଇ ଆଉଛେଁ। ଶଲା ବାବା, ତତେ ଆଜ୍ ଛାଡ଼େ ନାଇଁ। ଚକୁଥି ପୁରା ଭୁସି ଦେମି ତତେ। ହଁ, ତୁଇ ଯେନ୍ ନାଟକ ଲଗଉଛୁ ନି କେଁ? ଠିକ୍ ଅଛେ, ଭୁସି ଦେବୁ ଯେ ବେଟା, ପହେଲା ମୋର୍ ବାତ୍ ଟିକେ ଶୁନ୍। ଆର୍ ତୁଇ ମତେ ଭୁସି ଦେବୁ ବେଲେ ଦୁନିଆ ସାରା ପ୍ରେମ ମହନିର୍ ଉଷୋ ଖତମ୍ ହେଇଯିବା। କାଏଁ ଗେନ୍ହାର୍ ପ୍ରେମ ମହନି ଦଉଛୁ? ଲୋକକେ ମହନି ଦଉଛେଁ ବୋଲୁଛୁ, ଆର୍ ଚପଲ୍ ଥି ମାର୍ ଖୁଅଉଛୁ। କେତେବେଲେ ଟୁକେଲ୍ କହୁଛେ ଆ ଯା ନା ବୋଲୁଛେ, କେତେବେଲେ ଚପଲ୍ ଧରିକରି ମାର୍ ଖାଅ ନା ବୋଲୁଛେ, କେତେବେଲେ କହୁଛେ ଆସ ଗୋ ମୋର୍ ଧନ ବୋଲୁଛେ, ଆର୍ କେତେବେଲେ ଘୁଚି ଯନ ବୋଲୁଛେ। ଇଟା କାଏଁ ଗେନ୍ହାର୍ ମହନି? ଆରେ ବେଟା, ତୋର୍ କାମ୍ ସବୁ ହାଡ଼ବାଡ଼ିରେ ହଉଛେ। ପହିଲା ଆସ୍ଲୁ, ହାଡ଼ବାଡ଼ିରେ ଝଗଡ଼ାର୍ ଉଷୋ ନେଇକରି ପଲେଇ ଗଲୁ, ଟୁକେଲ୍କେ ଲାଗାଇ ଦେଲୁ, ତୋର୍ ସହିତ ଝଗଡ଼ା କଲା। ଦୁସରା ବାର ଆସ୍ଲୁ, ପ୍ରେମ୍ ମହନି ଉଷୋ ନେଇଗଲୁ, ତାକେ ଲାଗାଇ ଦେଲୁ, ତୋର୍ ସହିତ ପ୍ରେମ୍ କଥାବାର୍ତ୍ତା ହେଲା। ତାପରେ ଝଗଡ଼ା ବି କରୁଛେ, ପ୍ରେମ୍ ବି କରୁଛେ, ଝଗଡ଼ା ବି କରୁଛେ, ପ୍ରେମ୍ ବି କରୁଛେ। ଦୁଇଟା ଉଷୋ କାମ୍ କରୁଛେ। କେତେବେଲେ I love you ବୋଲି କହୁଛେ, ଆର୍ କେତେବେଲେ ଭାଗ କୁତ୍ତା କାମିନା ବୋଲି କରି କହୁଛେ। ଫେର୍ ମତେ କାଣା ସେ କରବାର୍ ଥିଲା? ବେଟା, ତୋତେ ଯେନ୍ ଝଗଡ଼ା ଆର୍ ମହନି ଦୁଇଟା କାମ୍ କରୁଛେ ନାଇଁ କାଏଁ? ଇତାର୍ ଉପରେ ପହେଲା ମିଟାବାର ଦବାଇ ଲଗାଇବାର ଥିଲା। ଆଚ୍ଛା। मिटाने के बाद ମାଇନି ଉଷୋ ନେଇକରି ତାର୍ ମୁଣ୍ଡରେ ଲଗାଇଲେ ଇଟା ବରାବର କାମ୍ କରବା ବେଟା। ବୁଝିଲୁ? ଯେଇ କାମ୍ ବି କରୁଛୁ ତୁଇ, ସବୁ ହଡ଼ବଡ଼ିରେ କାମ୍ କରୁଛୁ। ହଡ଼ବଡ଼ିରେ ଗଡ଼ବଡ଼ି ହେଇଗଲା ବୋଲି ଲମ୍ବା ଚଉଡ଼ା ତୋତେ ଦୁଇ ବାର ଆସବାକେ ଯିବାକେ ପଡ଼ଲା। समझा? तो अभी ले ले, मैं तेरे को हाथ में पकड़ा दे रहा हूँ। ये दाहिनी वाला हाथ मिटाने का है और खैनी वाली हाथ है ये लगाने का, समझे बेटा? इसको जा लगा ले, देखना लड़की तेरे ଚାରିଆଡ଼େ ବାହାର ବାହାର କରି, ବାହାର ବାହାର କରି କିନ୍ଦରେଗା, ବାଇରି ଜଖେଇ हो जाएगा। जा ବାବା, ଝଞ୍ଝଟ ଟାକରି କା ନାମ ପକାଉଥିବୁ ବେଟା। ଠିକ୍ ଅଛେ, ଠିକ୍ ଅଛେ। ତୁଇ ଇ କଥା ଆଗରୁ ଯଦି ବୁଝେଇଥିତୁ ବଏଲେ ହେଇଥିତା କିନି? ଦେ, ମୁଇଁ ଇସନ୍ ଯଉଛେଁ, ଇଟା ଲଗାମି। ଆର୍ ଇଟା ଯଦି ନାଇଁ ଲାଗଲା, ବାବା ତୁଇ ଦୁନିଆ ତି ଆର୍ ନାଇଁ ଥିବୁ ନ। ସିଧା ଆସ୍ମି ଆର୍ ଭୁସି ଦେମି ପୁରା, ଜାନଛୁ? ठीक है बेटा, ठीक है बेटा, तू जा। ये बाबा झंझट टाकरी का आखिरी दवा है, ये सही में काम करेगा और तू मेरा नाम याद करेगा। जा। ଶଲା ବୁଢ଼ା, ମତେ ବି ଠିକ୍ କରି ବୁଝାଲା ନାଇଁ କି ମୁଇଁ ବି ଠିକ୍ କରି ବୁଝନି ନାଇଁ। କେତେବେଲେ ଝଗଡ଼ା ଲାଗବାରଟା, କେତେବେଲେ ମିଟାବାରଟା, କେତେବେଲେ ମୋହନି ଲଗାବାରଟା। ହେତ୍କି ଟାଇମ୍ ପଲେଇ ଗଲା, ସେ କଥାକେ ଆଜି ବୁଝଉଛେ। ଇଛନ୍ ନାଇଁ ତ ମୁଇଁ ଟୁକେଲ୍କେ ନେଇଥିଲେ ଗୁଟେକର୍ ବୁଆ ହେଇସାରତିନ, ଆର୍ ସେ ବି ଗୁଟେକର୍ ମା ହେଇସାରତାନ। ହେଦେ, ହେଦେ ଆସୁଛେ ହେଁ, ଆସୁଛେ, ଆସୁଛେ। ଇଛନ୍ ଦେଖମା। ମୋର୍ ଛୁଆର୍ ମା ନାଇଁ ହେଇକରି କାହିଁ ଯିବୁ? ଆରେ, ତମେ ମତେ ଛାଡ଼ି କରି କାହିଁ ଯାଇଥିଲ? ତମକୁ ମୁଇଁ କେତେ ଖୋଜୁଥିଲି। ତମକେ ଆର୍ ମୁଇଁ ଛାଡ଼ି କରି କାହିଁ ଯିମି? ତମେ ତ ମୋର୍ ଦିଲ୍ ଜାନ୍ ଜିଗର୍ ଏ। ତମର୍ ପାଖେ ପାଖେ ସଦାବେଲେ ଥିମି। I love you. ମୁଇଁ ବି ତମକୁ ଗୁର୍ଦୁ ଭଲ୍ ପାଏସି। Love you too. କମାଲ୍ ହେଇଗଲା ରେ।